5 ଜୁନ୍ 2021 ମସିହା ଥିଲା ପଶ୍ଚିମ ଓଡ଼ିଶାବାସୀଙ୍କର ଲାଗି ବହୁତ ବଡ଼ ଦୁଃଖର ଦିନ। ଆମର ସମସ୍ତଙ୍କର ପ୍ରିୟ ଶଲାବୁଢ଼ା ବୁର୍ଲା ହସ୍ପିଟାଲରେ ଇହଲୀଳା ତ୍ୟାଗ କଲେ। ତାଙ୍କର ବିୟୋଗ ଥିନ୍ ସାରା ପଶ୍ଚିମ ଓଡ଼ିଶା ତଥା ସାରା ଓଡ଼ିଶା କାନ୍ଦୁଛେ। ଏନ୍ତାକି ମୁଖ୍ୟମନ୍ତ୍ରୀ ବି ତାଙ୍କର ବିୟୋଗ ଥିନ୍ ଦୁଃଖ ପ୍ରକାଶ କରିଛନ୍। ପଶ୍ଚିମ ଓଡ଼ିଶାର କଳାକାରମାନେ ବି ବହୁତଟି ଦୁଃଖ ପ୍ରକାଶ କରିଛନ୍ ତାଙ୍କର ବିୟୋଗରେ। ଆପଣମାନେ ଦେଖିଦଉନ୍ ଶ୍ରୀ ଅଟଳ ବିହାରୀ ପଣ୍ଡାଙ୍କର ବିୟୋଗରେ କାଣା କହୁଛନ୍ କଳାକାରମାନେ ଯେ। ବିଶ୍ୱାସ ନା ହବାର, ଲଗାତାର ଯୁଡ଼େ ଝଟକା ଲାଗଲାନ ସମ୍ବଲପୁର ଇଣ୍ଡଷ୍ଟ୍ରିକେ, ଯେନ୍ଟାକି ତାର୍ ମାନେ ଆମେ ଯେନ୍ମାନଙ୍କୁ ଇନ୍ସପାଇରେସନ୍, ଯେନ୍ମାନଙ୍କୁ ଆମେ ମୂଳ ଦୁଆ, ଯେନ୍ମାନଙ୍କୁ ଆମେ ଆମର ସମ୍ବଲପୁର ଇଣ୍ଡଷ୍ଟ୍ରିର ଛେରା ବୋଲି ଭାବିକିରି ଏତେ ଦୂର ତକ୍ ଆସିଥିଲୁ। ସିନେମା ଜଗତର ନାୟକ କଳାକାର ଅଟଳ ବିହାରୀ ପଣ୍ଡା ଆଉ ନାଇନ, ସେ ସ୍ୱର୍ଗବାସୀ ହେଇଯାଇଛନ୍। ବଡ଼ା ଦୁଃଖ ଲାଗୁଛେ। ପଶ୍ଚିମ ଓଡ଼ିଶାର କେଡ଼େ କେଡ଼େ ସମ୍ପତ୍ତି ହଜିଗଲା। ତାକର ସାଙ୍ଗେ ବହୁତ ଠାନେ ଭେଟ ପଡ଼ୁଥିଲୁ, ଆନ୍ତରିକ ଭାବ ଥିଲା। ସେ ମୋର ଗୁରୁ, ସେ ମୋର ଉପଦେଷ୍ଟା, ସେ ମୋର ଦିଗ୍ଦର୍ଶକ ଥିଲେ। ଲିଜେଣ୍ଡ ଅଟଳ ବିହାରୀ ପଣ୍ଡା ସାର୍, ଶଲାବୁଢ଼ାର ଯେନ୍ ମେନ୍ ଲିଡିଂ ଆକ୍ଟର ଥିଲେ, ସେ ବି ଆମକୁ ଛାଡ଼ିକରି ଚାଲି ଗଲେ। ଆଉ ସମସ୍ତଙ୍କୁ ଅନୁରୋଧ, ତାଙ୍କର ଆତ୍ମାର ସଦ୍ଗତି ଲାଗି ଆମେ ଦିଲ ସେ ପ୍ରାର୍ଥନା କର୍ମା। ସବୁବେଳେ ଶଲାବୁଢ଼ା ସମସ୍ତଙ୍କର ସାଙ୍ଗେ ଏମିତି ଭୟାନକ ମଜାକ କରିଥିଲା। ଆଜି ବି ଗୋଟେ ଭୟାନକ ମଜାକ କରିଥିଲା ଶଲାବୁଢ଼ା। ଆଉ କିଛି ନାହିଁ, ଏ ବାଟେ ତ ସବୁ ଯିବାକୁ ପଡୁଛି କିନ୍ତୁ ପଶ୍ଚିମ ଓଡ଼ିଶାର ଲାଗି ଗୋଟେ ଦୁଃଖଦର କଥା। ଆମର ପୁରଖା ଅଭିନେତା, କଳାକାର, ନାଟ୍ୟ ନିର୍ଦ୍ଦେଶକ, ଲେଖକ ଅଟଳ ବିହାରୀ ପଣ୍ଡା ଆମକୁ ଛାଡ଼ିକରି ଚାଲି ଯାଇଛନ୍। ସେଥିର୍ଲାଗି ବୋଲି ପଶ୍ଚିମ ଓଡ଼ିଶାର ସମସ୍ତ କଳାକାର ମାନଙ୍କର ଆଡ଼ୁ ଗୋଟେ ଭକ୍ତିପୂତ ଶ୍ରଦ୍ଧାଞ୍ଜଳି ଆମେ ଦେଉଛୁ। He was a complete dedicated artist, complete artist. ଏବଂ ତାଙ୍କ ଭଳିଆ ଗୋଟେ କଳାକାର ମିଳିବା ଆଉ ଅସମ୍ଭବ। ମୁଁ ତ କହିବି, ଗୋଟେ ଯୁଗର ଅବସାନ ହେଇଗଲା।